ଗୁଡ୍ ମର୍ଣ୍ଣିଂ, ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ସମସ୍ତେ ବି ବହୁତ ବଢ଼ିଆ ଥିବ। ଆଜିର ବାର ହଉଛେ ମଙ୍ଗଳବାର, ଆଉ ଏବେ ବାଜିଲା ନା 8:15, ସାଢ଼େ ଆଠ ଆସପାସ ଅଛି ବୋଲ ତ। ଆଉ ମୁଇଁ ସକାଳୁ ଗାଧି ଗୁଧା ପକାଲି ନା, ଆଜି ଦେଖ ମୋର କପଡ଼ା ଲତା ସଫା କରିକିନା ପୁରା ଫ୍ରେଶ ହେଇଗଲି ଗାଧି କରି। ଆଉ ଆପଣମାନଙ୍କୁ ଆଜିର ଆଉ ଗୋଟେ ନ୍ୟୁ ଆଉ ଫ୍ରେଶ ବ୍ଲଗ୍କେ ବହୁତ ବହୁତ ଢେର ସାରା ସ୍ୱାଗତ କରି କରି ଆଜି ବ୍ଲଗ୍କେ ମୁଇଁ ଷ୍ଟାର୍ଟ କରୁଛେଁ। ତ ସକାଳୁ ସକାଳୁ ମୁଇଁ ଆସିଗଲି ରୋଷେଇ ଘରକେ, ଯେହେତୁ 2 ଦିନ ରୋଷେଇ ଘରକେ ଆସିନାଇଥି। ତ ରୋଷେଇ ଘର ଆସିଲା ପରେ ଦେଖ, ବନଉଛେ ଆଜି ଟିଫିନ ପକୋଡ଼ି, ସେଟା ବି ପତ୍ରକୋବିର ପକୋଡ଼ି ବନା ହଉଛେ। ଆଜି ବର୍ଷା ପାଗରେ, ରାତି ସାରା କି ବର୍ଷା, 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 ବହୁତ ସାରା ବର୍ଷା, ପୁରା କୁଛତ୍ର ବର୍ଷା ବର୍ଷିଛେ ଆଜି ରାତି ସାରା। ଆଉ ଏବେ ବି ବର୍ଷା ହଉଛେ, ଭୁରି ଭୁରି, ଭୁରି ଭୁରି, ଭୁରି ଭୁରି ହଉଛେ। ବହୁତ ବର୍ଷା ହଉଛେ, ସେଥିଲାଗି ବର୍ଷା ପାଗରେ ପକୋଡ଼ି ବନା ହଉଛେ। ତ ଚାଲ ଆଜିର ଭିଡିଓକେ ଷ୍ଟାର୍ଟ କରସି, ଚାଲ ମୋର କାମରେ ଲାଗି ପଡ଼ସି। ଆଉ ସମସ୍ତେ ଲଗେ ରହ। ଆଉ ନାଇଁ ସେକା ମୁଇଁ କାଲି ନା ଭିଡିଓ ଏଥିର୍ ଲାଗି ପୋଷ୍ଟ ନାଇଁ କରିପାରି ଯେ ଦେଖ, ମୁଇଁ କାଲି ନା ମୋର ଭିଡିଓର, ମୋର ଡାଟାରେ ଭିଡିଓଟା ମାନେ କଲି ବୋଲେ ତ ପବ୍ଲିଶ, ତ ସେ ଟାଇମରେ ଭିଡିଓଟା ମାନେ ମୋର ଡାଟାରେ ହେଇ ନି ପାରଲା। ଫିର୍ 1.5 GB ବାବୁଙ୍କରଟା ଆନଲି, ତାକର୍ ନେ ବି ଫେର୍ କଲି, ଫେର୍ ବି ନାଇଁ ହେଇପାରଲା। ଆଉ ଫିର୍ ଟିକେ ଆନଲି, ଫିର୍ କଲି ଯେ ସେତ୍କି ବେଲକେ ବାଜିଥିଲା ନା, ମାନେ ଫିର୍ ପକେଇ କରି ଡାଟା ବୋଲେ ତ ସେତ୍କି ବେଲକେ 8 ବାଜିଥିଲା ନା, 8, 8:30 ହଉଥିଲା ନା, ତ ଭାବଲି ଆଜି ପୋଷ୍ଟ ନାଇଁ କରେ ନା ବୋଲିକରି, ଆଉ ଇଟା ନାଇଁ ସେକା ମଙ୍ଗଳବାର ଦିନ ସକାଳୁ ସକାଳୁ ପୋଷ୍ଟ କରିଛେ। ସକାଳ ବେଲକେ ବୋଲେ ତ 10-11 ବଜେ ଆଡ଼କେ। ତ ଆଶା କରୁଛେ କି ଆପଣମାନେ ମୋର ଭିଡିଓ ଦେଖିକରି ବହୁତ ସାରା ଇନ୍ସପିରେସନ ପାଉଥିବେ ଆଉ ବହୁତ ସାରା ଭଲ ପାଇବା ବି ଦଉଥିବେ ବୋଲେ ଦଉଛନ୍ ବୋଲେ ତ। ତ ଚାଲ, ମୋର ପକୋଡ଼ି ଗୁଟେ ବାର ହେଇଗଲା, ଆଉ ମୁଇଁ କାମ କରସି ଆଉ କଥାବାର୍ତ୍ତା ସେ ଭିତରେ ହେମା। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବ ମୁଇଁ ରେଡି ହେଇକରି ରୋଷେଇ ଘରେ ଆସିକରି ପ୍ରବେଶ ହେଇଯାଇଛେ ନା, ବେଲେ ମୋର ପିରିୟଡ଼ ଟାଇମ୍ ଚାଲିଥିଲା। ତ ଏଇଟା ଥାର୍ଡ ନମ୍ବର ଡେ ଥିଲା ଆଉ ଏଇଟା ଥିଲା ମଙ୍ଗଳବାର ଦିନର ଭିଡିଓ। ତ ଏଇଟା ପୁରା ରିସେଣ୍ଟ ଭିଡିଓ, ମୁଇଁ ବହୁତ ଦିନର ଭିଡିଓ ନାଇଁ ରଖେ, ପୁରା ରିସେଣ୍ଟ ରିସେଣ୍ଟ ଭିଡିଓ ହିଁ ପୋଷ୍ଟ କରସି। ଯେନ୍ ଦିନ ଯଦି ଡାଟା ପ୍ରୋବ୍ଲେମ୍ କିଛି ହେଲା କି ନେଟ୍ ପ୍ରୋବ୍ଲେମ୍ କିଛି ହେଲା ବେଲେ ସେଦିନର ଭିଡିଓ ରହିଯାଏସି ବୋଲିକରି ଟିକେ ଟିକେ ଆଗକେ ପଲାସି ବୋଲେ ଗୋଟେ ଦିନ ଆଗକେ ଯାଇଛି ବୋଲେ ତ। ତ ଏଇଟା ଦେଖ, ମୁଇଁ ସେଟାକେ ମଙ୍ଗଳବାର ଦିନର ଭିଡିଓକେ ଗୁରୁବାର ଦିନ ସକାଳୁ ସକାଳୁ ପୋଷ୍ଟ କରିଛେ। ଆଉ ଏଇଟା ମତେ ବହୁତ ଭୋକ ଲାଗୁଥିଲା ନା, ବହୁତ, ଯେହେତୁ ମୁଇଁ ମୁଣ୍ଡ ସଫା କରି କରି ଗାଧେଇ କରି ଲୁଗା ପଟା ସବୁ ସଫା କରି କରି ଆସିକରି ରୋଷେଇ ଘରେ ମାନେ ପଶଲି। ତାପରେ ପହଲା ଭାବିଲି କି ଟିଫିନ ବନେଇ ଦେସି। ସକାଳୁ ସକାଳୁ 7 ବାଜିଥିଲା। ଆଉ ଏଇଟା ସାହୁ ବାବୁ ଗୋଟେ ଆସିଲେ ନା, ମାନେ ଗ୍ରାଇଣ୍ଡର ଚଲାଲେ ଟମାଟୋ ଚଟଣି ଟିକେ ବାଟସି ବେଲେ, ଆଉ ମୋର ଟ୍ରାଇପଡର ଲାଇଟଟାକେ ଦେଲେ ବନ୍ଦ କରି। ଏଇ ଲାଇଟ୍ ବନ୍ଦ କରିଦେଲା, ଜଲା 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 ବୋଇଲି, ଫିର୍ ଜଲାଲେ। ଆଉ ଏଇଟା ମୁଇଁ ଇଆଡ଼େ ପକୁଡ଼ି ବନଉଛେ, ଆଉ ତା ସାଙ୍ଗେ ଗୋଟେ ଗୋଟେ ଖାଇ ବି ଦଉଛେ, ବୋଇଲେ ମତେ କାହାକୁ ଦେବାର୍ ନି ନା, କେନ୍ ବଡ଼ ଲୋକ ଆମ ଘରେ ଥେଇ ନାଇଁ। ଆଉ ମୁଇଁ ଯେନ୍ତା ଆପଣଙ୍କୁ କହିନିଥିଲି କେଁ ପ୍ରିଭିୟସ୍ ଭିଡିଓରେ, ଶାଶୁ ମା ମାନେ କେହି ବି ନାଇଁ ନା, ସବୁ ତ ଯାଇଛନ୍ ଦଶା ଘର ବୋଲିକରି। ତ ସେମାନେ ମଙ୍ଗଳବାର ଦିନ ସନ୍ଧ୍ୟାରେ ଦଶା ଘର ଆସିଲେ, ବୋଇଲେ ଦଶା ଘରୁ ଘରକେ ଆସିଲେ ବୋଲେ ତ। ଆଉ ମୁଇଁ ବାକି ଆଜି ଗୁଟେ ଆଡ଼େ ଯିବି। ଆପଣମାନେ ଯଦି ଭିଡିଓରେ ଲଗେ ରହିବେ, ଭିଡିଓକେ ବିନା ସ୍କିପ୍ କରି କରି ଦେଖିବେ ବେଲେ ନିଶ୍ଚୟ ଜାଣିପାରବେ। ତ ସେଟା ମୁଇଁ ଏବେଠୁ ନାଇଁ କହେ, ଯେତେବେଳେ ଯିବି ନା ଆପଣମାନେ ନିଶ୍ଚୟ ଜାଣିପାରବେ। ତ ଗୁଟେ ଜାଗାକେ ଯିବି, ଆଉ ସେଟା ମୋର ଅର୍ଜେଣ୍ଟ ଥିଲା ବୋଲିକରି ମତେ ଯିବାକେ ପଡ଼ଲା ବୋଲେ ତ। ସେଥିଲାଗି ବି ମତେ ସାହୁ ବାବୁଙ୍କର ସାଙ୍ଗେ ବହୁତ ବହୁତ କିଚିର କିଚିର ଝଗଡ଼ା ହେଇକରି ମୁଇଁ ଯାଇଛେ। ଆପଣମାନେ ନାଇଁ କହେବେ କି ଦିଦି ଝଗଡ଼ାଲୁଟା ବୋଲିକରି। ନୁହେଁ, ମୁଇଁ ମୋରଟା ଯେନେ ମୋର ଲାଭ ଥିବା, ମୋର ଯେନେ ମାନେ ଗଲେ ମୋରଟା ଫାଇଦା ହେବା, ତ ସେନ୍ତା ଜାଗାକେ ଯିବା ଲାଗି ମୁଇଁ ତାଙ୍କର ସାଙ୍ଗେ ବି ଝଗଡ଼ା କରି ପକାସି, ସତ୍ କଥା କହେବାକେ ଗଲେ। ତ ସେ ଆକ୍ଚୁଆଲି ବର୍ଷାକେ ଡରୁଥିଲେ, ଫିର୍ ଗଲେ କିଛି ଲାଭ ନାଇଁ ଦିଆ, ନାଇଁ ଗଲେ ବି ଚଲବା ବୋଲୁଥିଲେ। ତ ସେଥିଲାଗି ନା ତାଙ୍କର ସାଙ୍ଗେ ମୁଇଁ ଝଗଡ଼ା କରି କରି ଏଇଟା ପକୁଡ଼ି କରିଥିଲି। ମୋର ଫେସ୍ଟା ଦେଖୁଛ ସିନା, ସ୍ମାଇଲ୍ ମୋର ଫେସ୍ରେ ଥିସି ସବୁବେଳେ, ବାକି ଟିକେ ମୁଇଁ କେଚେର୍ କେଚେର୍ ହଉଥିଲି ତାଙ୍କର ସାଙ୍ଗେ। ଫିର୍ ପକୁଡ଼ି କରିଥିଲି, ଫିର୍ ମାନେ ଏଇଟା ପକୁଡ଼ି ବନଉଥିଲି ନା, ପତ୍ରକୋବିର ପକୁଡ଼ି ବନେଇଥିଲି। ପତ୍ରକୋବିରେ ଯେନ୍ ମୋର ହ୍ୟାଣ୍ଡ ବ୍ଲେଣ୍ଡର ଅଛେ, ସେନେ ପୁରା ବ୍ଲେଣ୍ଡ କରିଦେଇଥିଲି, କଞ୍ଚା ଲଙ୍କାକେ ବି ବ୍ଲେଣ୍ଡ କରିଦେଇଥିଲି। ପିଆଜ ତ ଆମେ ନାଇଁ ପକାବାର୍, ସେଥିଲାଗି ଇ ରକମ ରକମର ପକୁଡ଼ି ବନଉଛୁ। ସତ୍ କଥା କହେବାକେ ଗଲେ ଶ୍ରାବଣ ମାସ ତ ପିଆଜ ନାଇଁ ପଡ଼ବାର୍ କିନି, ତ ପିଆଜ ନାଇଁ ପଡ଼ଲେ ପକୁଡ଼ି କାଣା ଖାଇବ? ତ ସେନ୍ତା, ସେଥିଲାଗି ପତ୍ରକୋବି, କଞ୍ଚା ଲଙ୍କା, ତାପରେ ମିର୍ସିଙ୍ଗା ପତ୍ର ଏସବୁ ମିଶେଇ କରି, ଆଉ କିଛି ନାଇଁ ଦେଇଥିଲି, ବସ୍ ସୋଡ଼ା ଟିକେ ଦେଇଥିଲି, ଆଉ ପକୁଡ଼ି କରିଦେଇଥିଲି, ଆଉ ସାହୁ ବାବୁଙ୍କୁ ନେଇକରି ପରସି ଦେଇଥିଲି। ତାଙ୍କର ମୁହଁରୁ ଜାଣିପାରୁଥିବ ନା ମୁଇଁ କେଚେର୍ କେଚେର୍ ହଉଥିଲି ବୋଲିକରି ସେ ମୁହଁ ଫୁଲେଇଛନ୍। ବାକି ସତ୍ କଥା କହେବାକେ ଗଲେ ମୁଇଁ ବିନା ମତଲବ ନେ କାହାର ସାଙ୍ଗେ ବି ପାଟି ନାଇଁ କରେ। ମୋର୍ କିଛି କାମ୍ ଥିବା, ଯଦି କିଏ ସେନେ ଟାଙ୍ଗ ଅଡ଼େଇବା ବେଲେ ମୁଇଁ ନିଶ୍ଚୟ ପାଟି କରସି। ତ ସେଟା ସେମାନକେ କଲକଲ ହଉଥିଲି। ଆଉ ଯିବ ବେଲେ ଯିବ, ମୋର୍ କଥା ବେଲେ ମୋର୍ କଥା, ଇ ସବୁ କଥା କହୁଥିଲି। ତ ହଁ, ଆଗ ମାନେ ଚାଲ ପକୁଡ଼ି ଖାଇ ସାରସି, ଦେଖମା ବର୍ଷା କମଲେ ଯିମା ବୋଲୁଥିଲେ। ତ ଏଇଟା ନା ବର୍ଷା ହଉଥିଲା ଝିପ୍ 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 ଝିପ୍। ତ ଦେଖଲ ତ ତାଙ୍କର ଫେସ୍ରୁ କାଣା କାଣା କଥା ବି କହୁଛନ୍। ଏଇଟା ମୁଇଁ କହୁଥିଲି ଦେଖୁ ଟିକେ, ଦେଖୁ ଟିକେ ବୋଲୁଥିଲି, ବାକି ସେ ନାଇଁ ଦେଖୁଥି, ବଟ୍ ତାର ଭିତରେ ସେ ଦେଖଲେ ବି। ଆଉ ଆମେ ବାହାରିକିନା ପଲେଇ ଆସଲୁ ବି। ପକୁଡ଼ି ଖାଇକରି ମୁଇଁ ସବୁ ବାସନ ଫାସନ ସଫା କରିଦେଲି, କ୍ଲିନ୍ କରିଦେଲି, ସେଟା ବି ବର୍ଷା ଭୁରି ଭୁରି ପଡୁଥିଲା। ଆରୁ ତାପରେ ବାସନ ଫାସନ ସବୁ ରଖିକରି, ଘର ପୁରା ରେଡି କରି କରି, ତାପରେ ଚାବି ଫାବି ସବୁ ଦେଇକରି ପଲେଇ ଆସଲୁ ଆମ ଘରେ ବୋଲେ ତ। ଆଉ ଏଇଟା ଆମେ କେନ୍କେ ଯାଉଛୁଁ, ସେଟା ତ ଜାନବେ ନିଶ୍ଚୟ ଆପଣମାନେ ଆଗକେ ଆଗକେ। ବାକି ମୋର ଯେନ୍ ରିଏଲ ସବସ୍କ୍ରାଇବର ମାନେ ଅଛନ୍, ମୋର ରିଏଲ ଫ୍ରେଣ୍ଡସ୍ ମାନେ ଅଛନ୍, ସେମାନେ ପ୍ଲିଜ୍ ଜାନବା ପୂର୍ବରୁ ସବସ୍କ୍ରାଇବ କରିଦିଅନ୍। ଯେନ୍ ମାନେ ମୋର ଚ୍ୟାନେଲକେ ଆଜି ନୂଆ ଆସିଛନ୍, ସେମାନେ ପ୍ଲିଜ୍, ତାହାକୁ ଏକା ବେଶୀ ରିକ୍ୱେଷ୍ଟ କରୁଛେ କି ଯେନ୍ ମାନେ ମୋର ଚ୍ୟାନେଲକେ ନୂଆ ଆଜି ଆସିଛନ୍, ମୋର ଭିଡିଓକେ ନୂଆ ଦେଖୁଛନ୍, ସେମାନେ ପ୍ଲିଜ୍ ଯାଇକରି ସବସ୍କ୍ରାଇବ ବଟନକେ ପ୍ରେସ୍ କରିଦିଅନ୍। ଆଉ ଛୋଟିଆ ଗୋଟେ ମୁଇଁ, ମାନେ ଆପଣଙ୍କର ଛୋଟିଆ ଭଉଣୀ ଭାବିକରି ମତେ ଟିକେ ହେଲ୍ପ କରିଦିଅନ୍। ତାର ଛଡ଼ା ଆପଣମାନଙ୍କୁ ଯଦି ମୋର ଭିଡିଓ ଭଲ ଲାଗୁଛେ ବେଲେ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ମୋର ଭିଡିଓକେ ଟିକେ ଟିକେ ସେୟାର କରିଦିଅନ୍। ଯେହେତୁ ମୁଇଁ ଗୋଟେ କଳାହାଣ୍ଡିଆ ଝିଅ ଆଣ୍ଡ କଳାହାଣ୍ଡିଆ ବୋହୂ, ଆଉ ଆମର କଳାହାଣ୍ଡିଆ ଲାଙ୍ଗୁଏଜକେ ମୁଇଁ ବି ଟିକେ ମାନେ ଉପରକେ, ମାନେ ଉଚ୍ଚାକେ ନେବା ଲାଗି ଚାହୁଁଛେ। ତାର ସାଙ୍ଗେ ଆପଣମାନେ ତ ଜାନିଛନ୍, ଆମର କଳାହାଣ୍ଡି ଆଉ ସମ୍ବଲପୁରୀ, ଆମେ ମା ସମଲେଇକେ ଆମେ ବି ମାନସୁଁ, ଆଉ ମା ସମଲେଇଙ୍କର ଭକ୍ତ ଆମେ ବି, ଆମର ଇଷ୍ଟ ଦେବୀ ବି ମା ସମଲେଇ। ତ ସେଥିଲାଗି ଆମର ସମ୍ବଲପୁରୀ ଭାଷା ଆଉ କଳାହାଣ୍ଡିଆ ଭାଷା ଦୁଇଟା ଯାକ ସେମ୍ ସେମ୍ ଥିସି, ପୁରା ମ୍ୟାଚିଂ ଥିସି। ଆମେ ଦୁଇଟା ଭାଷା ମିଶେଇ କରି କହେସୁଁ ବୋଲେ ତ। ଆଉ ଏଇଟା ଦେଖ, ଆମେ ଏଇଟା ଆସିକରି ଗୋଟେ ଷ୍ଟେସନରେ ପହଞ୍ଚି ଯାଇଛୁ। ଏଇଟା ହଉଛେ ଡୁମେରମୁଡ଼ା ଷ୍ଟେସନ। ଷ୍ଟେସନ ତ ନାଇଁ ସେ, ଗେଟ୍, ଚେକ୍ ଗେଟ୍ ଯେନ୍ତା, ସେନେ ଗୋଟେ ଟ୍ରେନ୍ ଯାଉଥିଲା, ସେଟା ଆପଣମାନଙ୍କୁ ଟିକେ ଦେଖେଇଦେଲି। ସେ ଟ୍ରେନ୍ ଏତେ ଲମ୍ବା ଥିଲା ଯେ, ଏତେ ଲମ୍ବା ଥିଲା ଯେ ମାଲଗାଡ଼ି ଥିଲା। ମୁଁ ଜଗି ଜଗି ପୁରା ହାଲିଆ ହେଇଗଲି। ଅଧା ଗଲାକେ ଆପଣମାନଙ୍କୁ ଭିଡିଓ ସାଙ୍ଗେ ସେୟାର କଲି। ଆଉ ଯେ ମୋର କଥାଟା ଥିଲା ଏଇଟା ଯେ ଆପଣମାନେ ମୋର ସବସ୍କ୍ରାଇବର ଯଦି ମତେ ସବସ୍କ୍ରାଇବ କରିଦେବେ ନା, ତ ନିଶ୍ଚୟ ମୋର ଥ୍ରୋରୁ, ମୋର ଭିଡିଓରୁ ଆପଣମାନେ କିଛିଟା ଭଲ ଭଲ କଥା ଜାଣିପାରବେ। ଆଉ ଆପଣମାନେ କମେଣ୍ଟ ବକ୍ସରେ କମେଣ୍ଟ କଲେ ନା, ମୁଇଁ ବି ଆପଣମାନଙ୍କର ଥ୍ରୋରୁ କିଛିଟା ଭଲ ଭଲ କଥା ଜାଣିପାରିବି। ମୋର ଭିଡିଓରେ ଆପଣମାନେ ଯାଇକରି ଦେଖିବେ ତ ମୋର ଭିଡିଓରେ କିଛି ବି ଖରାପ ଜିନିଷ ଅଛେ କେଁ ଯେ, ତ ସେନ୍ତା। ଆଉ ଏଇଟା ଦେଖ ଫ୍ରେଣ୍ଡସ୍ ମାନେ, ମୁଇଁ ଚଷମା ଲଗେଇଛେଁ ବୋଲୁଥିଲି ଆଉ ଟିକେ ଷ୍ଟାଇଲ୍ ମାରୁଥିଲି, ବାକି ମୁଇଁ ବିଲକୁଲ ଷ୍ଟାଇଲ୍ ନାଇଁ ମାରେ। ଦେଖୁଥିବ ନା, ମୁଇଁ ଘରେ ଯେନ୍ତା ଥିଲି ସେନ୍ତା ପଳେଇ ଆସିଛେଁ, ବସ୍ ଶାଢ଼ୀ ଗୋଟେ ପିନ୍ଧିଛେଁ ହୋ, ଆଉ ତାପରେ କିଛି ନାଇଁ, ବାଲ୍ ଯେନ୍ତା ଥିଲା ସେନ୍ତା, ବସ୍ କ୍ଲଚର ଲଗେଇଦେଲି। ମୁଇଁ ଏତେ ହରବରରେ ଥିଲି ଯେ କାଣା କହେବ, ମୁଇଁ ମୋର ପତିଦେବ ମାନେ ସାହୁ ବାବୁଙ୍କୁ ପୁରା କିଚିଟ କିଚିଟ କରି କରି ଧରି ଆନଲି। ଆଉ ସେଟା କାଁ ଥିଲା କି ଆନଲି, କେନକେ ଆସୁଛେଁ, ସେଟା ତ ଆପଣମାନେ ନିଶ୍ଚୟ ଜାନବେ। ଆଉ ବାକି କାରଣଟା କାଣା, କେନ୍ଥି ଲାଗି ଆସଲି, ସେଟା ଟିକେ ମୁଇଁ ଏବେ ନାଇଁ କହେ ବୋଲେ ତ। ଯେତେବେଳେ ମୁଇଁ ଯେନ୍ ଜାଗାକେ ଆସିଛେ ନା, ସେଟା ସକ୍ସେସ୍ ହେଲା ପରେ ନିଶ୍ଚୟ ଆପଣମାନଙ୍କୁ କହେବି। ଆଉ ଯେତେବେଳେ ସକ୍ସେସ୍ ହେଇ ସାରବା, ତାର ପରେ କହେବି, ପୂର୍ବରୁ ନାଇଁ କହେ। ଆଉ ବାକି କେନକେ ଯାଉଛେ, ସେଟା ଆପଣମାନେ ନିଶ୍ଚୟ ଜାନବେ ବେଲେ ସେ ଜାଗାଟା ଜାଣିପାରବେ। ବାକି କାଁ ଥି ଲାଗି ଯାଉଛେ, ସେଟା ଟିକେ ଡିକ୍ଲେୟାର ନାଇଁ କରେ ତା, ତ ସେଥିଲାଗି। ତ ଏଇଟା ଦେଖ, କେତେ ସାରା ମାନେ ଶାଗୁଆନ ବଗିଚା ଥିଲା ରାସ୍ତାରେ। ଆଉ ଆଜି ଆପଣମାନଙ୍କୁ ନା, ଯେହେତୁ ଇନେ ଝିପି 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 ବର୍ଷା ହଉଥିଲା, ଦେଖ ଆମେ ଗଲୁ ଯେ, ଅଧା ରାସ୍ତାରେ ଝିପ୍ ଝିପ୍ ବର୍ଷା ହେଲା, ଅଧା ରାସ୍ତାରେ ଖରା କଲା, ଅଧା ରାସ୍ତାରେ ବାଦଲ ହେଇଗଲା। ବହୁତ ମଜା ଆସେ, ବହୁତ ବଢିଆ ଲାଗୁଥିଲା। ଆଉ ଏଇଟା ହେଲା ଆମର ଷ୍ଟାଡିୟମ। ଏଇଟା ଆମେ କେସିଙ୍ଗାକେ ଯାଇଛୁ ବୋଲେ ତ, କେସିଙ୍ଗାର ଆଉ ଗୋଟେ ଜାଗା ଯିମୁ, କେସିଙ୍ଗା ଆମର ଏକ୍ଜାକ୍ଟ ଲୋକେସନ ନୁହେଁ। ତ ଏଇଟା ଦେଖ, କେସିଙ୍ଗାର ମିନି ଷ୍ଟାଡିୟମ ଥିଲା ଏଇଟା। ଆଉ ଏବେ ଗୋଟେ ବହୁତ ବଢିଆ ଜିନିଷ ଆସବା, ଯେନ୍ଟା କି ମୋର ଜୀବନ ଏ। ସତ୍ କଥା କହବାକେ ଗଲେ ମୋର ମା ପରେ ହେଉ କି ପୂର୍ବରେ ହେଉ, ସେ ଏକା ଅଛନ୍। ତ ତାଙ୍କର ଜାଗା ଆସବା, ତ ମୁଇଁ ଭିଡିଓ କେନ୍ତା ନାଇଁ କରତି, ମୁଇଁ ପୁରା ଷ୍ଟାଣ୍ଡ ବାଇ ରଖିଥିଲି। ଆଉ ଏବେ ଆସବା ମୋର ଜାଗା, ଏବେ ଆସବା ମୋର ଜାଗା ବୋଲିକରି ଏବେ ଆସୁଛେ ମୋର ବାବାଙ୍କର ଜାଗା। ଯେହେତୁ ସେ ମୋର ବାବା, ତ ତାଙ୍କର ଜାଗାକେ ତ ମତେ ଦେଖାବାକେ ନିଶ୍ଚୟ ପଡବା। ତ ଏଇଟା ଦେଖ, ମୋର ସାଇ ବାବାଙ୍କର ମନ୍ଦିର, ଯେନ୍ଟା କି କେସିଙ୍ଗାରେ ଅଛେ। କେସିଙ୍ଗା ଟାଉନକେ ଯିବାର ଜଷ୍ଟ ଟିକେ ପୂର୍ବରୁ ଅଛେ, ଯେନ୍ଟା କି ମୁଇଁ ଯାଉଥିଲି ନା। ଆଉ ତାପରେ ଏଇଟା ଗୋଟେ ଜଗନ୍ନାଥ ମନ୍ଦିର। ତ ମୁଇଁ ଯାଉଥିଲି, ବହୁତ ଥର, ବହୁତ ଥର ଯାଉଥିଲି। ବାକି ବାବା ମୋର ଇଚ୍ଛା ଗୋଟେ, ମାନେ ଯାହା, ମାନେ ମୁଇଁ ନଅ ଗୁରୁବାର ବ୍ରତ ବି କରିଥିଲି। ବାକି ବାବାଙ୍କୁ ସତ୍ କଥା କହବାକେ ଗଲେ ଟିକେ ମୁଇଁ ଅଭିମାନ କରିଛେଁ, ଯେନ୍ଟା କି ପୂଜାରୀ ନନା ବି ଜାନିଛନ୍। ଆମେ ତାଙ୍କର ସାଙ୍ଗେ ବହୁତ କଥା ହେସି, ବହୁତ, ଏନ୍ତା କି ମୁଇଁ ପୁରା କାନ୍ଦି କାନ୍ଦି ବି କଥା ହେସି ପୂଜାରୀ ନନାଙ୍କର ସାଙ୍ଗେ ଯେ ବାବା ମୋର୍ କଥା କାଁଜେ ନାଇଁ ଶୁନବା। ତ ବାବା ମୋର୍ କଥା ଆକ୍ଚୁଆଲି ନାଇଁ ଶୁନବା ଟିକେ ବୋଲିକରି ମୁଇଁ ସେଥିଲାଗି ତାଙ୍କର ମନ୍ଦିରକେ ନାଇଁ ଯିବାର, ସତ୍ କଥା କହବାକେ ଗଲେ। ବାକି ଘରେ ପୂଜା କରୁଛେଁ ବୋଲେ ତ ବାବାଙ୍କର ବିନା ତ ଅନ୍ୟ ଗତି ମୋର୍ ନେଇ ନା, ଆଉ କାଣା କହେବି। ଯେନେ ଯାହା ବି କିଛି ମୋର୍ ଅସୁବିଧା ହେଲେ ବାବାଙ୍କର ନାଁ ଫଟ୍ ସେ ପଲେଇ ଆସସି। ତ ତାପରେ ଆମେ ଆସିକରି ଇଟା କେସିଙ୍ଗାରେ ପହଞ୍ଚି ଗଲୁ। ଆଉ ମୋ ସାନ ମାଇଙ୍କର ପାଟ ଗୁଟେ ଦେଇଥିଲେ ବୋଲେ ତ, ବେଲେ ମୋର୍ ମା ଘରେ ଛାଡ଼ିଥିଲେ, ସେ ଗଲା ଥର ମୁଇଁ ଯେନ୍ ନାଇଁ ଯାଇଥିଲି କେଁ, ତ ସେଟା ତାଙ୍କର ପାଟ ଆନିଥିଲି। ଆଉ ତାପରେ ଇନେ ଦିଆ ହେଇଥିଲା ଡ୍ରାଏ ୱାଶ କାଜେ। ଇନେ ଡ୍ରାଏ ୱାଶ ନା ଛୋଟ ଦୁକାନ ଦେଖାଯାଉଛି ସିନା, ତାଙ୍କର ଆଉ ଗୁଟେ ବଡ ଦୁକାନ ଅଛେ, ଯେନେ କି ସବୁ ସେ ରଖସନ୍ ଶାଢ଼ୀ ମାନେ, ପାଟ ଶାଢ଼ୀ ମାନେ। ତ ଇମାନେ ବହୁତ ବଢିଆ ସେ କରସନ୍। ମୋର୍ ପାଟ ହଉ, ଯାହାଙ୍କର ପାଟ ହଉ, ଇଭେନ୍ ମୋର୍ ମଝିଆ ମାଇଙ୍କର ପାଟ ବି ଆନିକରି ଇନେ ଏକା ଦେଇଥିଲି, ସମସ୍ତଙ୍କର ପାଟ ମୁଇଁ ଇନେ ଦେସି। ଆଉ ବହୁତ ଭଲ୍ କରସନ୍, ବିଲକୁଲ କିଛି ନା ପ୍ରୋବ୍ଲେମ୍ ହୁଏ, ଆଉ ବହୁତ ଟାଇମଲି ଏକ୍ଜାକ୍ଟ ଡେଟ୍ରେ ହିଁ ଦେସନ୍। ତ ସେଥିଲାଗି ମତେ ଭଲ୍ ଲାଗ୍ସି, ଆଉ ପ୍ରାଇସ୍ଟା ବି ବହୁତ ବଢିଆ ନେସନ୍। ମୋର୍ ମାର୍ ପାଟ ମାନେ, ସମ୍ବଲପୁରୀ ଶାଢ଼ୀ ମାନେ ସବୁ ଆମେ ଇନେ ଏକା ଦେସୁଁ। କେସିଙ୍ଗାରେ ଅଛେ ବୋଲେ ତ, ଇଟାର ଜାଗା କହେମି କେ, ତାଙ୍କର ଦୁଇ ତିନିଟା ଦୁକାନ ଅଛେ। ଇ ଦୁକାନର ଜାଗା ଥିଲା ଗୋଟେ ପୋଲିସ ଷ୍ଟେସନ ଇ ପାଖେ ଥିଲା, ଥାନା, ତ ସେ ପାଖରେ ତାଙ୍କର ଦୁକାନ ଏଇଟା। ଆଉ ଗୋଟେ ଅଛେ ଯେନ୍ଟା କି ଇଣ୍ଡିଆନ ବ୍ୟାଙ୍କ ଅଛେ କେସିଙ୍ଗାରେ, ତ ସେ ସାମ୍ନାରେ ବି ଅଛେ ତାଙ୍କର ଗୋଟେ ଦୁକାନ। ଆଉ ଗୋଟେ ଆଗକେ ଅଛେ, ମୁଇଁ ନାଇଁ ଦେଖାବାର ବୋଲେ ତ ସେଟା। ତ ଆପଣମାନେ ଯଦି ମାନେ ଦେବାକେ ଚାହୁଁଛନ୍ ଡ୍ରାଏ ୱାଶ କରବାର୍ ଲାଗି ବେଲେ ନିଶ୍ଚୟ ଦେଇଦେବେ। ଏନେ ବହୁତ ସାରା ଲୋକ ଯାଏସନ୍। ଆଉ ଏନେ ମୁଇଁ କାଣା କଲି ନା, ବର୍ଷା ଯେହେତୁ ହଉଥିଲା, ମୋ ମାଇଙ୍କର ପାଟ ଖରାପ ହେଇଯିବା ବୁଆ ବୋଇଲେ ମୁଇଁ ଚାଲାକିରେ ଗୋଟେ ବେଗ୍ ନେଇଥିଲି, ତାର ସାଙ୍ଗେ ମୋର୍ ପାଟର ଜରିଟାକେ ଖୁଲି କରି ନେଇଥିଲି। ମୋର୍ ଶାଢ଼ୀ, ଫେନ୍ସି ଶାଢ଼ୀ ମାନେ ବି ଚେନ୍ ବାଲା ଜରି ନେ ମୁଇଁ ରଖ୍ସି, ମାନେ ଇଏ ଲାଗିଯିବା ବୋଲିକରି। ତ ସେନୁ ଜରିଟା ନେଇଥିଲି, ତାପରେ ଭରି ଭୁରା କରି ଆନିକରି ବେଗ୍ ନେ ଭରି କରି ପଲେଇ ଆସିଲି। ତ ଏଇଟା ଆସିଲା ବାଟରେ ମୁଇଁ ଦେଖିଲି କେସିଙ୍ଗାରେ ଗୋଟେ ନୂଆ ଭେଜିଟେବଲ, ଯେନ୍ଟା କି ମୋର ବହୁତ ପସନ୍ଦ, ସେଟା ହଉଛେ ଦେଶୀ କାଙ୍କଡ଼। ଯେତେ ଖାଇଲେ ବି ମତେ ବୋର ନାଇଁ ଲାଗେ। ତାର ସାଙ୍ଗେ ଥିଲା ବହୁତ ସୁନ୍ଦର ସୁନ୍ଦର ଅଦା, ବାକି ମୁଇଁ ଏବେ ମୋର ଘରକେ ନେଇ ଯାଉଥି, ତ ସେଥିଲାଗି ମୁଇଁ ଅଦାଟା ନାଇଁ ଆନି, ମୋର ଜରୁରତ ନାଇଁ ଥି ବୋଲିକରି ଦେଶୀ କାଙ୍କଡ଼ ମୁଇଁ ଅଧା କେଜି ଆନି ପକାଲି। ଆଉ ଦେଶୀ କାଙ୍କଡ଼ର ପ୍ରାଇସ୍ କେଜିକେ ଥିଲା ଆମର କେସିଙ୍ଗାରେ 200, ଆଉ ମୋର ମା ଘର ଭବାନୀପାଟଣା ଥିଲା କେଜିକେ 300, ତ ସେଥିଲାଗି ମୁଇଁ ଅଧା କେଜି ଆନିଛେ। ଆଉ ଏଇଟା ଗୋଟେ ନଦୀ, ଯେନ୍ଟା କି ସାହୁ ବାବୁଙ୍କୁ ପଚରାଲି କାଁ ନଦୀ ବୋଇଲି ଯେ ସେ ଜାନି ଏକା ନାଇଁ। ତ ଚାଲ ଫ୍ରେଣ୍ଡସ୍ ମାନେ, ଏବେ ଆପଣ ମାନେ ସମସ୍ତେ ଜାନବେ କି ମୁଇଁ କେନକେ ଯାଉଛେଁ। ତ ମୁଇଁ କେନକେ ଯାଉଛେଁ, ତ ନିଶ୍ଚୟ କିଛି ଲୋକ ସରପ୍ରାଇଜ ଭାବିଥିବେ, ଜାନଲା ଲୋକମାନେ ଜାନି ପାରୁଥିବେ। ଭିଡ଼ିଓ ଭଲ ଲାଗିଲେ ଲାଇକ୍ ନିଶ୍ଚୟ କରବ। ମୋର ବାଲର ହାଲତ କେନ୍ତା ହେଇଗଲାନ। ମୁଇଁ ଆସିଗଲି ଫିର ସେ ଆମ ଘର। ଦେଖ ମୋର ମା। ଏକ ଦିନ ଲାଗି ଆସିକରି ପହଞ୍ଚିଗଲୁ। ହଏ, 12-15 ହେଲାନ, ଅଫିସ ପାଖେ ଯାଇଥିନୁ। କେସିଙ୍ଗା ଆଡ଼ୁ ହେଇକରି ଯାଇକରି ଫେର୍ ଆସ୍ମୁ। ଆଜି ମୋର୍ ମା ଘରକେ ଆସିଛେ ନା, ଅଫିସରେ ନାଇଁ ନା। ଆମେ ଚାବି ମାଗବା ଲାଗି ଆକ୍ଚୁଆଲି ଯାଇଥିଲୁ, ଆମେ ଆସିକରି ପହଞ୍ଚି ଗଲୁ। ଶାଢ଼ୀ ଶୁଖେଇଥିଲି, ଉପରକେ ଶୁଖେଇ ଦେଇଥିଲି। ଓଇନେ ତାର ମାନେ ଶୁଖଲା। ମୁଇଁ ସବୁ ଭିତରେ ଶୁଖେଇ ଦେଲି ଆରେ। ବର୍ଷା ନାଇଁ ମାନେ। ବର୍ଷା ନାଇଁ ମାନେ ଦେଖ ଗୋ ମା। ବର୍ଷାକେ ଡରୁଥିନୁ, ସେମାନେ ଡରୁଥିଲେ। ଓ ମା। ହାଇ ଫ୍ରେଣ୍ଡସ୍ ବୋଲ। ବୋଲ ଗୋ, ହାଇ ଫ୍ରେଣ୍ଡସ୍। ଚଲୋ, ଆସିଗଲି ମୁଇଁ ମୋର୍ ପେଦାଇସି ଘରକେ। କୁସା, ଓ ସାହୁ। ମୋର୍ ବେଗ୍, ମୋର୍ କପଡ଼ା ଲତା ସବୁ ଛାଡ଼ି କରି ଯାଇଛେ। ଆଜି କିଛି କାମ ଅଛେ ତ ସାଙ୍ଗେ ସାଙ୍ଗେ ଯିବା ଲାଗି ମୁଇଁ ସେଥିଲାଗି ଆସିଛେ, ଅର୍ଜେଣ୍ଟ କାମ ପଡ଼ଲା ବୋଲିକରି, ନାଇଁ ହେଲେ ତ ଆସି ନାଇଁ ଥିତି ବୋଲ। ତ ଦେଖ, ମୋରଟା ସବୁ କପଡ଼ା ଲତା ଏନ୍ତା ରଖା ହେଇଛେ। ଗଲା ଥର ନାଇଁ ନା ମୋର୍ ଲୋକ ଖରାପ ହେଇଗଲା। ତ ଆପଣମାନେ ଜାନଲେ ତ ମୁଇଁ କେନକେ ଆସଲି? ମୁଇଁ ମୋର୍ ମା ଘରକେ ଆସଲି ବସ୍ ଏକ ଦିନ ଲାଗି। ବେଲେ ଦେଖ, ମୁଇଁ ଗଲି କେବେ ନା ମଙ୍ଗଳବାର ଦିନ ସକାଳୁ ଗଲି, ବୁଧବାର ଦିନ ସକାଳୁ ସକାଳୁ ପଲେଇ ଆସଲି। ତ ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆଜିର ଭିଡ଼ିଓ ଆପଣଙ୍କୁ ନିଶ୍ଚିନ୍ତ ଭଲ ଲାଗିଥିବା। ଭଲ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ରହିଲି ଫ୍ରେଣ୍ଡସ୍ ମାନେ, ଦେଖା ହେମା ନେକ୍ସଟ ବ୍ଲଗରେ। ଓମ୍ ସାଇରାମ।